ଇ ଦେଖି ଦେଖି। ଜୁହାର୍, ଜୟ ମା ସମଲେଇ। କେନ୍ତା ଅଛନ୍? ଭଲ୍ ଅଛନ୍ କେଁ? ଆଶା କରୁଛେଁ ସଭେ ଭଲ୍‌ସେ ଥିବେ। ଦେଖୁନ୍, ମୋର୍ ଛୁଆ ବୁନିଛେ, ଭଗବାନ୍ ବନେଇଛେ, ସେ ଯାହା ଜାନ୍ଲା ବନେଇଛେ। ଏଡ଼େ ଛୋଟ୍ ଛୁଆ, ଏଟା 3 ପୁର୍ବା ଏଟା ତାହାକେ, ଆର୍ ତାପରେ ବନେଇଛେ। ଦେଖୁନ୍ ତାର୍ ଭଗବାନ୍ କେନ୍ତା ବନେଇଛେ ଯେ। କେହେ ନି ଶିଖେ ଆସେ, ନିଜେ ନିଜେ ହେଟା ବନେଇଛେ। ଭଲ୍ ଲାଗ୍ବା ବେଲେ କମେଣ୍ଟ କରବେ। ଛୁଆ ଲୋକ୍ ବନେଇଛେ, ହେଲା। ଲାଇକ୍ ସବସ୍କ୍ରାଇବ୍ କରବେ, ନିହାତି ଦରକାର୍ ମତେ ସବସ୍କ୍ରାଇବ୍। ଦେଖୁନ୍, ମୁଇଁ 50 ହେଲେ ମୁଇଁ ଲାଇଭ୍ ଆଇମି ବୋଲିକରି ଚାହୁଁଛେଁ, ଆଉ ଲାଇଭ୍ ଦେଖାମି ବୋଲିକରି ଚାହୁଁଛେଁ, ଆଉ ଲାଇକ୍ ସବସ୍କ୍ରାଇବ୍ କରିଦେବେ, ବହୁତ୍ ଦରକାର୍ ଅଛେ ମୋର୍। ଟିକେ ରିକ୍ୱେଷ୍ଟ କରୁଛେଁ, ଲାଇକ୍ ସବସ୍କ୍ରାଇବ୍ କରୁନ୍ ଦେଖିକରି। ଭଲ୍ ଲାଗୁଛେ ଟେଷ୍ଟ। କାଣା ବନଉଛ ଏ ଝିଅ? ନନି, ଏ ମା, କାଣା ବନଉଛ ଗୋ? ରୁଟି ବନଉଛ? ଭଗବାନ ବନଉଛ? କେନ୍ତା ବନଉଛ ଟିକେ ଦେଖ ତ, ଭଗବାନ ଟିକେ ଦେଖୁଁ। ଦେଖୁଁ ଗୋ। ହେନ୍ତା ବନଉଛ ଭଗବାନ? ତାକର ହାତ କାଇଛେ? ଏଟା ହାତ? ଆଉ ଗୁଟେ ହାତ? ହଁ। ଭଗବାନ ହେଟା? ଏରେ ଗୁଟେ ଆଖି କାଇଛେ, ଆଖି? ହଁ। ନାନ। ଅନ୍ଧଟା କେଁ ଗୋ ତମର ଭଗବାନ? ଭେରି ଗୁଡ୍ ଭଗବାନ। ଇଟା ଦେଖୁନ୍, ଇଟା ମୋର୍ ଝି ବନେଇଛେ ଭଗବାନ। କିଏ ଶିଖାଲା ବେଟା ଭଗବାନ? ଦେଖ, ସେ ଭଗବାନ ବନେଇଥିଲା ଯେ ଚିଟକି ଚିଟକି ଇଟା ଏଖେନ୍ ପାଏନ୍ ଦେଇକରି ରାନ୍ଧବା ମୋର୍ ଝି। ଦେଖ, ଖେଲୁଛେ। ଦେଖ, ସେ ଭଗବାନ ବନେଇଥିଲାଟା। ଦେଖ, ତୁନ୍ ବନେଇକରି ରାନ୍ଧୁଛେ ଏଟା। ଚଟୁ ଆନ୍ଲା ଆଉ ଘାଣ୍ଟୁଛେ ଏଟା। ଚିଟକି ଦଉଛେ ଫେର୍। କାଣା ଖାଉଛ? ରୁଟି ଆଉ? ହଁ, ଚନା, ରୁଟି ଆଉ ଚା। ହାତ ଅଲଗା।